ଜୁହାର, ଆପଣମାନକେ ମୋର୍ ନ୍ୟୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଇଟା କିନି ମୁଇଁ ଚଉଲ୍ ବଡ଼ି ପକାମି। ସକାଲୁ ରାତିର୍ ଠାନୁ ବୁତୁରେଇ ଦେଇଥିନି ନା। ତ ଏଥିରେ ମୁଇଁ ତେଜପତର୍ ଆରୁ ଶୁଖା ମରିଚ୍‌କେ ଗ୍ରାଇଣ୍ଡର୍ କରିଦେନି। ତାପରେ ଖପରା ଗୁଟେ ଆନି କରିକିନି ଇଟା ମୁଇଁ କିନି ପହେଲା ରୁକିଦେନି ଆରୁ ଇଟା କଲା ଜିରା ଆରୁ ପାନ୍ ମୁହୁରି ଆନି ନୁନ୍ ଆଉ ସୋଡ଼ା ପକେଇଦେନି ଆରୁ ଭଲ୍‌ସେ ଇଟା ମିକ୍ସ କରିଦଉଛେଁ। ତାପରେ ମୁଇଁ ଗରମ୍ ପାଏନ୍ କିନି ଇଣ୍ଡକ୍ସନ୍‌ରେ କରିଛେଁ। ଆଉ ସେଟାକେ କିନି ମୁଇଁ ଇଟାକେ ଭଲ୍‌ସେ ମିକ୍ସ କରିଦେମି। ତାପରେ ସେଟାକେ ଚଟନି ଘାଟିଦେମି। ଆଉ ଚଟନି ଘାଟି ସାରଲେ କିନି ମୁଇଁ ଟିକେ ଥଣ୍ଡା କରିଦେମି। ଆର୍ ମୁଇଁ ବାବୁକେ ପଠେଇଦେମି ଅଙ୍ଗନବାଡ଼ି। ଆର୍ ମୁଇଁ ଇଟା କିନି ତାପରେ ମୁଇଁ ଗାଧି ଗୁଧା କରି ପୂଜା ପୂଜି କରମି। କରି ସାରଲେ କିନି ମୁଇଁ ପକେଇ ବସ୍‌ମି। ଦେଖୁନ୍, ପୁରା ରେଡ଼ି ହେଇଗଲା ମୋର୍ ଚଟନି। ତ ଇଟା କିନି ମୁଇଁ କାବ୍ୟାଂଶ ଦେଖ ପଲେଇଗଲା ଅଙ୍ଗନବାଡ଼ି। ତ ମୁଇଁ ଇଟା କିନି ପହେଲା ପୂଜା ପୂଜି କରିସାରଲା କି ଦେଖ, ତଥାପି କିନି 9 ବାଜି କରି ଥିଲାନ। ତ ଇଟା ଖରା ବି କେନ୍ତା ବହୁତ୍ କରିଥିଲା। ତ ଆସ୍ବାନ ଫେର୍ ବଇନି ଆର୍ ଇଟା ପହେଲା କିନି ବଡ଼ି ପକେଇଦେନି। ଆର୍ ଫେର୍ କିନି ମୁଇଁ ଚଉଲ୍ ବୁତୁରେଇଛେଁ ତାର୍ ଲାଗି, ବିରି ଚକେଲ୍ କରିଦେମି ବୋଲିକରି। ଦେଖ କେତେ ଖରା ହଉଥିଲା ଯେ, ଆର୍ ଫେର୍ ମୁଇଁ ବଡ଼ି ପକଉଥିନି। ଆର୍ ଖରା ମାସେ ଚଉଲ୍ ବଡ଼ି କଲେ ପକେଇ ସାରଲା କି ଏଟା କିନି ମୋର୍ ପୁତୁରା ସାଙ୍ଗେ ଯାଉଛେଁ ଅଙ୍ଗନବାଡ଼ି କାବ୍ୟାଂଶକେ ଆନିକରି। ଏଟା ମୋର୍ ବଡ଼୍ ନାନୀ ଘର ବାବୁ, ଏଟା ବଡ଼ଟା। ତ ଏଟା ଆମେ ଦୁଇ ଲୋକ୍ ସାଙ୍ଗ ହେଇକରି ଯାଉଛୁଁ, କାବ୍ୟାଂଶକେ ଆନି ଆରୁ ଶିବାଂଶକେ ବି ଆନି ଯାଉଛୁଁ। ଦେଖ, ଏଟା ତାକର୍ ସେଣ୍ଟର୍ ଛୁଟି ହେଇଥିଲା ନ, ତ ତାର୍ ଦିଦି କିନି ତୋର୍ ମା ହେନ ଅଛନ୍ ବଏଲା କି କହେଲା କି ଏଟା ପଲେଇ ଆସୁଛେ। ଦେଖ। ଆମେ କିନି ପଲେଇ ଆସୁଥିନୁ ଆର୍ ତାର୍ ନାନା ଡାକଲେ କାବ୍ୟାଂଶକେ, ତ ଏଟା କିନି ତାର୍ ନାନା ତାର୍ ସେଣ୍ଟର୍‌କେ ପଲେଇ ଆସ୍‌ଲା। ତ ଏଟା କିନି ତାର୍ ଖେଲ୍‌ନା ମାନେ ଏଟା ବାହାର୍ କରାଲା ଛୁଆମାନଙ୍କର। ଆଉ ଏଟା କିନି ମୁଇଁ ତାକେ କିନି ଶିଖେଇ ଦଉଥିନି, ଇ କଲର୍ ଡାଲ୍, ସେ କଲର୍ ଡାଲ୍ ବୋଇଲାକେ ସେ ନାଇଁ କରୁଥିଲା। ଆଉ ସେ ନିଜେ ଏକା ସବୁ କରୁଥିଲା, ଦେଖ। ମୁଇଁ କିନି ଇଟା ସେଣ୍ଟର୍‌ରୁ ପଲେଇ ଆସ୍‌ଲେ କି ଚଉଲ୍ ବୁତୁରେଇଥିନି, ତ ଇଟା ଗ୍ରାଇଣ୍ଡର୍ କରିଦଉଛେଁ। ସେ ଆସୁନ୍ ସାର୍ କିନି ଆସିନ ତ ଇଟା ଗାଧୁଥିଲା। ତାପରେ ଇଟା ମୁଇଁ ତାର୍ ଲାଗି ବନେଇ ଦଉଥିନି ଚକେଲ୍। ସେ ଗାଧି ସାରଲେ ଏକା ଖାଏବାକେ ଆସ୍‌ଲେ ଏକା ସେ ଆସିନ, ଗରମ୍ ଯେନ୍ତା ନି ଲାଗୁଛେ କେଁ, ତ ସେ ଆସ୍‌ଲେ ତାର୍ ଲାଗି ପାଏନ୍ ଛିନା ହେଇଥିଲା, ସେ ଆସ୍‌ଲେ ଏକା ଆସ୍‌ସି ଆର୍ ପଛେ ଖାଏସି। ତ ଏଇଟା ମୁଇଁ ଚକେଲ୍ ବନେଇ ଦଉଛେଁ। ଦେଖୁନ୍, ବିରି ଚକେଲ୍ ଇଟା। ତ ପ୍ରାୟ ସେ ବିରି ଚକେଲ୍ ଏକା ଖାଏସି। ଆରୁ ମୁଇଁ ଏଇଟା କିନି ରାନ୍ଧିଥିନି, ଇଟା ଚଟନି ବାଟିଥିନି, ଆମ୍ ଚଟନି ଆଉ ମୁଥମଟା ତୁନ୍, ଭେଣି କଟା ଆର୍ ଉଲ୍ ଶାଗ୍ ରାନ୍ଧିଥିନି। ତ ଆପଣମାନକେ ଆଜି ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କହେବେ।